ଦିଶି ଯାଉଛେ ବୋଲ। ହଏ, ହଏ। ଏ ରାମ ନାମ ଧର ରେ। କୃଷ୍ଣ ନାମ ଧର ରେ। ରାମ ନାମ ଧର ରେ। କୃଷ୍ଣ ନାମ ଧର ରେ। ମାମୁଁ ଗୋ, ଭବ ସିନ୍ଧୁ ହେବୁ ପାରି ରେ, ଭବ ସିନ୍ଧୁ ହେବୁ ପାରି ରେ, ଭବ ସିନ୍ଧୁ ହେବୁ ପାରି ରେ, ଭବ ସିନ୍ଧୁ ହେବୁ ପାରି ରେ। ମାମୁଁ ଗୋ, ମହାପ୍ରଭୁ ମୋର୍ ଡାକ୍ ଶୁନି, ମୁଇଁ ଯାଉଛେଁ ନ। ବାଜିବ ନା। ମାର ମ୍ୟୁଜିକଟେ। ହଉ। ଆଗୋ ନିନିର୍ବହୂ, ଶ୍ରୀ ନିନିର୍ବହୂ। କିଏ ଗା? ନିନି। ତୁମେ ନିନି? ତୁମେ ନିନି ହେଲେ ମୁଇଁ ଚିନି। ସତେ? ହଏ। ଯେ ମାମୁଁ ଗୋ। Yes, darling. ଥୁର୍ରା ଗାଡ଼ସୁଆ। ହାଁ? ଡାର୍ଲିଂ ନାଇଁ ବୋଲବ। ମତେ ମାମୁଁ ନାଇଁ ବୋଲବୁ। କାଁ ହେଲା ଯେ? ଅଙ୍କଲ। ରଇଖିଆ, ତ ନା ଅଙ୍କଲ। ଡାକି ଦେଖ। ଅଙ୍କଲ। କାଁ ବେଲେ ଟିଙ୍କଲ ଖଲ? ରଇଖିଆ। ଯେ ମାମୁଁ ଗୋ। କାଁ ହେଲା ଯେ ଡାକୁଥିଲ ବୋଲୁଛେ? ଏମା, ତୋର ନ ମୋର କାମ କବାର ନାଇଁ ନ। ତମର ନ ବି ମୋର କାମ କବାର ନାଇଁ ନ। ତୁମର ଖାତା ଆମେ ଖାପନି ନ, ଇହାଦେ ନୂଆ ଜିରୋ ଆକାଉଣ୍ଟ କରମି। ତମର ଦୁକାନ ବନ୍ଦ କର, ମୁଇଁ ବି ନୂଆ ଆକାଉଣ୍ଟ ଖୋଲମି। ତୁମର ବହୁକେ ଡାକ। ମତେ କହେଲେ ନାଇଁ ଚଲେ? ନାଇଁ, ଏମା, ତମକୁ ନାଇଁ ଚଲେ। ଯେ ନାରେ ବହୁ। ଏ ମାମୁଁ ଡାକୁଛ? ହଁ। ମାମୁଁ ଡାକୁଛନ୍? ହଁ, ହଁ। କାଁ ହେଲା ଯେ? କାହାକୁ ଡାକୁଛ ମାମୁଁ? ଏ ମା, ଯିବାଟା ଯିବା ମନା ନାଇଁ। ଆଇଲା ଗଲା ବନେ କଲ। ହଁ, ହଁ। ତୁମର ନାଁ ଗାଁ ଟିକେ କହ। ମତେ କହେଲେ ନାଇଁ ଚଲେ? ତୁମର ନାଁ ଗାଁ କହେଲେ ଯୁଡ଼େ ଜିନିଷ ଦେମି। ମାମୁଁ ଗୋ, ମୋର୍ ବହୁ ଅଛେ ନି ଘରେ, ବହୁ ଭାସେ ନେ। ହଁ? ହେତେ ଘନ କାଁ କାମ ରଖିଛ? ତାକନ ମୋର ପର୍ସନାଲ କାମ ଅଛେ। ଯେ ନା କହେଲେ କାଁ କରବ? ନା କହେଲେ ତୁମର ବହୁର ଲାଗି ଭତ୍ତା କାର୍ଡ କରିଦେମି, ଆର୍ ତୁମର ଲାଗି ମମତା କାର୍ଡ କରିଦେମି। ଏଇ ମମତା କାର୍ଡ କାଁ କରମି ନା? ଆର୍ ତୁମର କାଗଜ ପତ୍ରକେ ପଠାମି ନବୀନ ପଟ୍ଟନାୟକକେ। କାଁ କରବା? ନବୀନ ପଟ୍ଟନାୟକ କହେବା, ଆପଣମାନେ ଖୁସି ତ? ମୋର ଓଡ଼ିଶାବାସୀ, ଆପଣମାନେ ବସି ପଡ଼। ଆପଣମାନେ ଗୋଡ଼ ହାତ ଧୋଇ ଭିତରକୁ ପ୍ରବେଶ କରନ୍ତୁ। ଆର୍ ଇ ଜିନିଷକେ ପଠାମି ମୋହନ ମାଝୀନିକେ। ତୋର ବୁଆ ମାଝୀ, ରଇଖିଆ, ମୋହନ ମାଝୀ ବୋଲସି, ମୋହନ ମାଝୀ ଏ। ମୋହନ କାଣା? ମାଝୀ ବୋଲବା ପୁରା ସାଧାରଣ ୱାର୍ଡଟେ ଲେଖେ ଲାଗି ଯାଉଥିବା। ମୋହନ ମହା। ହଏ। ମାଝୀ ଏ। ମାଝୀ। ରଇଖିଆ ଧୁତୁ। ହଏ। ଯେ ନାରେ ବହୁ। କାଁ ହେଲା ନାନୀ? ଏ ମାମୁଁ କହୁଛନ୍ ତୁମର ନାଁ ଗାଁ କହିଦେଲେ। ହଁ। ମାମୁଁ ଛାଡ଼ିଦେବେ ନା ଗୋ ମାମୁଁ? ହଁ। କହିଲେ ନାଇଁ ଛାଡ଼ବ। ମୁଇଁ ଏଗାର ଶ୍ରେଷ୍ଠ ପୂଜାରୀ। ହେନ୍ତା କାଁ? ଇ କୁଆର ଶ୍ରେଷ୍ଠ ପୂଜାରୀ, ମୋର୍ ରେକର୍ଡ ଅଛେ। କାଁ ରେକର୍ଡ ରଖିଛ ଗୋ? ଚାଲିଗଲେ ମତେ ଟୁକେଲ ମାନେ ଚପଲ ଥି ସମ୍ମାନ ଦଉଛନ୍। ବଢ଼ିଆ କରି ସମ୍ମାନ ଦଉଛନ୍ ଲୋ। ନାମୀ ଦାମୀ ପୂଜାରୀ ନା? I am ନିଜେ ଉଣାଟନ ଖଚଲ ଖାନ। ସତ ବଏଲା। ହେନ୍ତା କାଁ? ମାମୁଁ ଗୋ, ଅରିଜିନାଲ କହେମି କି ଡୁପ୍ଲିକେଟ ବୋଲୁଛେ? ପହଲା ଜେରକ୍ସ, ତାପରେ ଅରିଜିନାଲ। ହେନ୍ତା କାଁ? ହଏ। କନକ ମୁକୁର କାନ୍ତିନୀ ନୀଳତା ସିଦ୍ଧାର୍ଥକୃତ ବଂଶୀ କିଙ୍କିଣୀ ବୟଙ୍ଗା। ଅତି ସୁଲଳିତଂ ଜ୍ଞାନ ଗୁନ୍ଥକୁ ରାଗରାଜା ରଶ୍ମି। ରଶ୍ମିର ତେଜ ଅଧିକ ହେବାରୁ ଦୁର୍ବାସା ଋଷି ମୋର ନାମ ଦେଇଥିଲେ ରାଧିକା। ମାମୁଁ ଗୋ, ଆର୍ ଭିଲ୍ କହେସନ୍ ରାଧା। ବାରେ କେନ୍ତା ଗୁଟେ ତିନଟା ହେଲା, ଗୁଟେ କେନ୍ତା ଯୁଡ଼େ ହେଲା? ହ୍ୟାଲୋ। ହଏ। ଇ ଭାଇ ଖାଇ ତ ଫଟୋ ଉଠାବା ଲାଗି ମଲମଲ ହେଇଯାଉଛି। ଆରେ ଭାଇ ଖାଇ ଭୁସ୍କି ବରହ, ଦାମେ ଚାଉଲା ଗୁଟେ ବରହ। ମତେ ସବୁ ପତ୍କର କହେବା ଭାଇ ଖାଇ ନେ ବଲ ନା ମାମୁ। ହେଲା ଯେ। ମୋର ଗୁଟେ ବୋଲି ଭାଇ ମତେ ରଜ କର। ହଁ, ହଁ, ହଁ। ଦେଖୁ ତ ତମର ଭାଇ କେନାଡ଼େ ଅଛନ୍ ଯେ। ଆରେ ଜଲମ କଲା ଭାଇ କିନି। ହେନ୍ତା କାଏ? ପିଠିଟା। ହଏ, ହଏ। ମାମୁ ଗୋ। ମତେ ଭାଇ ଖାଇ ନେ ବଲ, ମୋର ଗୁଟେ ବୋଲି ଭାଇ ଅଛେ, ଚଲ କରସି। ହଁ। ମତେ ଘାତା ଖାଇବାର ବୁଝେ ପୁଆରେ ଯେତ୍କି ଅଛନ୍, ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ବର୍ଣ୍ଣନା କରମି। ସବକେ ଘାତା ବଲବା। ରହିଛା, ମତେ ଘାତା ଖାଇବାର ବୁଝେ ଭଲ ଲାଗବା। ମାମୁ ଗୋ, ହେ ମୋର ନାତ ହୁଆ ଶୁନ ଗୋ ମାମୁ ରଖ ନୟର। ତମେ ସମିଆ ପାରା ଦେବ ଗୋ ମାମୁ ଚିଠି ପତର। ଆମର ନନୀକେ ଦେବ ସମିଆ ପାରା ଚିଠି ପତର। ହଁ, ହଁ। ସତ ଗୋ? ହଁ। ହେ ମୋର ନାତ ଶୁନ ଗୋ ମାମୁ ରଖ ନୟର। ତମେ ସମିଆ ପାରା ଦେବ ଗୋ ମାମୁ ଚିଠି ପତର। ଶୁଣ ତ ଗୋ, ଏ ନାଁଟା ମୋର ସସ୍ମିତା ଗୋ, ଇଛାପାଲ ଘର। ଉଠଲେ ବସଲେ ଦିଶୁଥିସି ଧମାକା ସହର। ନାଁଟା ମୋର ସସ୍ମିତା ଗୋ, ଇଛାପାଲ ଘର। ଉଠଲେ ବସଲେ ଦିଶୁଥିସି ଧମାକା ସହର। ମାମୁ ଗୋ, ମୋର୍ ଜିଲ୍ଲା ସମ୍ବଲପୁର କେଡ଼େ ସୁନ୍ଦର, ମାମୁ ଗୋ ମୋର। ମୋର୍ ନାଁ ତ ଅଛେ ଶୁନ ଗୋ ମାମୁ ରଖ ନୟର। ମାମୁ ଗୋ, ଆର୍ ଗୁଟେ କଥା କାଣା ଜାନିଛ? କାଣା ସେ ପୁତା? ସତ କହେମି? ହଁ। ଆଗୋ ଫୋନ ମାତତି ଯେ, ଏ ଭକ୍ତି ନାମ ଲାଗୁଥିସି ଡର ଡର, ମାମୁ ଗୋ ମୋର୍ କଥା ହେସି ଲଡ଼ ବଡ଼। କଥା ହୁନ ହୁନ କରି ଯିବି, କରି ଦେବେ ସେ ନିଜର, ମାମୁ ଗୋ ମୋର୍ ନିଜର ଦେହେ ସଦର। ପିଲା ଟୁକେଲ ଭିତରେ ଯଦି ଜମାସି ପଟି, ପିଲା ଟୁକେଲ ଭିତରେ ଯଦି ଜମାସି ପଟି, ଜୀବନ ବାନ୍ଧେ ନାଇଁ ଲାଗେ, କେତେ ସକାଟି। ମାମୁ ଗୋ, ଆମ ଏନ୍ତା ପିରତି କାଲକେ ଜୁହାର, ମାମୁ ଗୋ ମୋର। ଶୁନ ଗୋ ମାମୁ ରଖ ନୟର। ନା ଗୋ ମାମୁ। ଇଟା ତ ମୋର୍ ନାଁ ଗାଁ। ହଏ। ମୋର୍ ଏଡ୍ରେସ ଶୁନଲ। ଏ ମା, ହଁ। ହେଲେ ଆମର୍ ଗୁରୁଙ୍କର ତାକର୍ ନାଁ ଗାଁ ଆର୍ ଏଡ୍ରେସ ଟିକେ କହି ଦଉଛେଁ ଗୋ। କହିଦେ ପୁତା, କହିଦେ। ମୋର ଗୁରୁ କିଏ ଜାନିଛ? କିଏ ମା? ଏ ଗୁରୁ ମୋର ରାମ, ସୁନା ଖର୍ଜୁରାରେ ଘର। ଉଠିଲେ ବସିଲେ ଦିଶୁଥିସି ବୈରାଗୀ ସହର। ଗୁରୁ ମୋର ରାମ, ସୁନା ଖର୍ଜୁରାରେ ଘର। ଉଠିଲେ ବସିଲେ ଦିଶୁଥିସି ବୈରାଗୀ ସହର। ମାମୁଁ ଗୋ, ଆମର ଗୁରୁର ଗୀତା ସତେ କେଡ଼େ ସୁନ୍ଦର, ମାମୁଁ ଗୋ ମୋର। ତାଙ୍କର ପାଦେ କରୁଅଛ ଲକ୍ଷେ ଜୁହାର, ମାମୁଁ ଗୋ ମୋର। ମାମୁଁ ଗୋ। ଓ! ଆମର ନାଁ ଶୁନଲେ ତ ନେଇ ଛାଡ଼ନ ଗୋ। ଏ ମା, ଏନା ଗାଇ ନାଇଁ ଚଲେ। କେନ୍ଟା ଶୁନଲେ ଚଲବା? ଅରିଜିନାଲଟା କହ। ଅରିଜିନାଲଟା କହ। ଯେ ଶୁନ ତ। ଓ! ତମେ ଆମର ନନୀକେ ଚଟନୀଟେ ମାଗୁଥିଲ କାଏଁ ଯେ? ହଁ, ହଁ। କେତେବେଲେ ତ ମାମୁଁ ଗୋ! ଓ! ଆମକୁ ଯଦି ଛାଡ଼ିଦେବ।